ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ନେକ୍ସଟ ଭିଡ଼ିଓରେ ତ ଆପଣମାନେ ଦେଖିଲେ, ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ରୁଟିନ୍ ଭିଡ଼ିଓ ସେୟାର କରିଥିଲି। ଆଉ ଆଜିକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଆକ୍ଚୁଆଲି ଆମେ ଟିକେ ଘରକେ ଯାଉଛୁଁ, ମୁଇଁ, ଭାଇ ଆଉ ଛୁଆମାନେ, ଆଉ ହଜବେଣ୍ଡ ନା ଆସି। ବେଲେ କେନ୍ଥି ଲାଗି ଯାଉଛୁଁ, ସେଟା ମୁଇଁ ଆପଣମାନଙ୍କୁ ଆଗକେ ଆଗକେ ବତାମି। ଆଉ ଆପଣମାନେ ବି ଜରୁର ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ଯେନ୍ଟାକି ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ବହୁତ ବଢ଼ିଆ କରି ମିଲବା। ତ ଆମେ ଯେତେବେଲେ ପହଞ୍ଚିଲି ନା, ତାପରେ ଷ୍ଟାର୍ଟ ହେଇଗଲା ଆମର ଖାନା ପିନା। ଆଉ ତାପରେ ଯେହେତୁ ଆମେ ଘରକେ 1-2 ବଜେ ଆଡ଼େ ପହଞ୍ଚିଲୁ। ଲକି, ଏ ଲକି, ଏ ଲକି, ଆ ତ, ଆ ତ। ପଲେଇ ଗଲା ଲକି ଆମର। ତୁଇ କେନ୍ଟା ଖାଇବୁ? କେନ୍ଟା ଖାଇବୁ? ଆଁ? କେତେ କଲର୍ ପାପଡ଼ ଅଛି ଦେଖ। ନେ ମିଲନ, ଗୁଟେ ନେ। ମା ରଖିଛେ ବଢ଼ିଆ ବଢ଼ିଆ କପ୍ ମାନେ। ଆକ୍ଚୁଆଲି ଛୁଆ ପୋତା ନାନ ତାନ ନା ବହୁତ ଦିନ ତକ୍ ଯାଉଛି। ଏନ୍ତା ଲାଲ ଚାହା ମିଲନ ଗୁରସ୍ ନେଇଯାଇଛି। ଫେର୍ ନୂଆ ଜିନିଷ୍ ଆନିଛି କାଣା କାଣା। ହଁ। ଆଉ ଯେନ୍ତା କି ଘରକେ ଆସଲି, ମା ଇଟା କେତେଟା ଶାଢ଼ୀ ସପିଂ କରିଛେ। ମାନେ ଆମର ଆଗକେ ଗୁଟେ ଜାଗା ଯିବାର ଅଛେ, ତ ସେଥିର୍ଲାଗି ମା କିଛିଟା ଶାଢ଼ୀ ସପିଂ କରିଛେ, ତ ସେଟା ମତେ ଦେଖଉଥିଲା। ଆଉ ଆସଲି କି ଖାଲି ଆସଲି କି ଆକ୍ଚୁଆଲି ଦେଖାମି ବୋଲୁଥିଲା, ବାକି ମୁଇଁ ଟିକେ ରେଷ୍ଟ ନେଇକରି ପଛେ ଦେଖମି ବୋଲି ଭାବଲି। ଆଉ ଏଇଟା ଦେଖୁନ୍, ଗୁଟେ ଟିସୁ ସିଲ୍କ ଶାଢ଼ୀ ଏ, ଆଉ ମାନେ ମସ୍ତ ଅଛେ ଦେଖୁନ୍, ମାନେ ଏତେ ନୋ ଥ୍ରେଡ୍ ବାଲା ଆଉ ବହୁତ ସୁନ୍ଦର ଅଛେ। ମାନେ ଇଏ କଲର୍ରେ ଅଛେ ଦେଖୁନ୍, ଗ୍ରୀନ୍ କଲର୍, ଲାଇଟ୍ ଗ୍ରୀନ୍। ଆଉ ମାନେ ଇଏଟା କାଣା କି ଆମର ଟିସୁ ସିଲ୍କ, ଯେନ୍ତା କି ଗୋଲ୍ଡେନ୍ କଲର୍ର ସାଇନ୍ ଆସୁଛେ, ପ୍ଲସ୍ ବର୍ଡରଟା ରେଡ୍ କଲର୍ ଅଛେ। ମାନେ ବହୁତ ପୁରା ୟୁନିକ୍ ଲାଗୁଛେ। ଆଉ ପୁରା ଟିସୁ ପାଟ ତାର ମାନେ ଯେନ୍ତା ପୁରା ଅରିଜିନାଲ୍ ସେମ୍ ପୁରା ହେନ୍ତା ହିଁ ଅଛେ। ଆଉ ଏଇଟା ନୋ ଥ୍ରେଡ୍ ବାଲା ଏ। ବେଲେ ଆପଣମାନଙ୍କୁ କେନ୍ତା ଲାଗୁଛେ ନିହାତି ବତାବେ। ଆଉ ଏତେ ନରମ ଲାଗୁଛେ ଯେ ନା କହନ, ମାନେ ପୁରା ଗୋଟେ କଟନ୍ ଭଲିଆ ଲାଗୁଛେ। ଦେଖୁନ୍, ଆପଣମାନେ ଦେଖିକରି ଜାନିପାରୁଥିବେ, ସିଲ୍କ ଶାଢ଼ୀ ଯେନ୍ତା କି ଟିକେ ମାନେ ଗୁଟେ ଗୁଟେ ଅଛେ ପୁରା ଟାଡ଼ି ହେସି, ମାନେ ଇ ଟାଇପ୍ର ନାଇଁ। ଆଉ ଏଇଟା ପୁରା ନରମ ଅଛେ, ଆପଣମାନେ ଦେଖୁନ୍। ଆଉ ତାର ଧଡ଼ିଟା ବି ବହୁତ ସୁନ୍ଦର ଅଛେ, ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା? ସାଇନ୍ଟା ବି ମସ୍ତ ଗର୍ଜେସ୍ ଆସୁଛେ। ଆଉ ଏଇଟା ତ ଗୁଟେ ଘିନିଛେ, ଆଉ ଗୁଟେ ଦୁଇଟା ସେଟା ଆନିଛେ। ଆଉ ମୋର୍ ଲେଡ଼ିଜ୍ ମାନଙ୍କର ନା ସବୁଥିରୁ ପସନ୍ଦ ନା ଶାଢ଼ୀ ଏ, ତ ସେଥିର୍ଲାଗି ମୁଇଁ ଆସଲି କି ନା ଆସଲି, ଖାଲି ଶାଢ଼ୀ ଏଇଟା ଇଏ କରବାର୍ ଲାଗି ଇଏ କରିଥିଲା। ଆପଣମାନଙ୍କୁ ଦେଖୁନ୍, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେ ଶାଢ଼ୀଟା କେନ୍ତା ଲାଗୁଛେ, ମତେ ନିହାତି ବତାବେ। ଆଉ ପୁରା ମାନେ ସାଇନ୍ର ଲାଗି ଆକ୍ଚୁଆଲି ପୁରା ଫିଦା ହେଇଯିବେ, ସାଇନ୍ଟା ବହୁତ ବଢ଼ିଆ ସୁନ୍ଦର ଆସୁଛେ। ଆଉ ମା ତ ଶାଢ଼ୀ ଘିନି ଗଲେ କେବେ ଗୁଟେ ନାଇଁ ଆନେ, ସବୁବେଲେ ଦୁଇଟା ତିନିଟା ଆନସି। ଆଉ ଏଇଟା ଦେଖୁନ୍, ଗୁଟେ କଟନ୍ ଶାଢ଼ୀ ଆନିଛେ, ଯେନ୍ଟା କି କଟନ୍ ଶାଢ଼ୀର ଏଇଟା ମା ବୋଧେ ଭାବଲା କି ମାନେ ବ୍ଲାଉଜ୍ ପିସ୍ ତ ଏ ଏଇଟା, ବାକି ଯେନ୍ ଟିକେ ହ୍ୱାଇଟ୍ ହ୍ୱାଇଟ୍ ଅଛେ, ଏଇଟା ଟିକେ ଡିଜାଇନ୍ ଏ ବୋଲୁଛେ, ବାକି ନୁହେଁ। ସେ କଟନ୍ ଶାଢ଼ୀ ମାନକେ ଠକି ଦଉଛନ୍, ବ୍ଲାଉଜ୍ ମାନେ ଟିକେ ପିସ୍ ଦେଇକରି 700-800 ଟଙ୍କା ନଉଛନ୍। ଏଇଟା କେତେ 600 କି କେତେ ଦେଇଛେଁ ବୋଲୁଛେ, 650 କି କେତେ। ନରମ ଅଛେ, ବାକି ଭଲ୍ ଅଛେ। ଆଉ ବ୍ଲାଉଜ୍ ପିସ୍ କିନ୍ତୁ ଇଥିଟା ନୁହେଁ ସେ, ଦେଖୁନ୍, ଅଲଗା ଥିଟା ଦେଇ ଦଉଛନ୍, ବାକି ବ୍ଲାଉଜ୍ ପିସ୍ର ଲାଗି ସେଟା ରେଟ୍ କରି ଦଉଛନ୍, ମତେ ଯାହା ଲାଗୁଛେ। ଆଉ ଦେଖୁନ୍, ଇ ଧଡ଼ି ସାଙ୍ଗେ ହେଟା ମୁଇଁ ମ୍ୟାଚ୍ କରମି ଦେ ବୋଲିକରି ବତାଲି ହେଟା ମା'କେ। ବେଲେ ମା ତ ଆକ୍ଚୁଆଲି ଦେଖଲା ବେଲକେ, ଶାଢ଼ୀ ଘିନଲା ବେଲକେ କିଛି ଦେଖା ଦୁଖି ନା କରବାର୍, ଖାଲି ସେ ଘିନି ଆନୁଛେ ଯେନ୍ଟା ତାହାକେ ଆଖିକେ ପସନ୍ଦ ଆସଲା। ଆଉ ଏଇଟା ଦୁଇଟା କଲର୍ ଅଛେ ଦେଖୁନ୍, ଗ୍ରୀନ୍ ସାଙ୍ଗେ ବ୍ଲୁ କଲର୍। ତ ଏଇଟା ଦେଖୁନ୍, ଧଡ଼ି ମୁଇଁ ମ୍ୟାଚିଂ କରି ଦେଖଲି, ହେତେ ମାନେ ମିଶବାର୍ ନାଇଁ ଟୋଟାଲି। ଆଉ ତାପରେ ବ୍ଲାଉଜ୍ ପିସ୍ ମାନେ ଟିକେ ଅଲଗା ଦିଶୁଛେ। ହେନ୍ତା କେନ୍ଟା କେନ୍ଥିରେ କାଟି କୁଟା କରି ଦେଇ ଦଉଛନ୍ ଆଉ ଜହ ରେଟ୍ ନଉଛନ୍। ତ କେନ୍ତା ଲାଗଲା ନିହାତି ବତାବେ ମତେ। ଗୁରସ୍ ଟିକେ ଅନା ହେଇଛେ ଆଉ ଚାହା ଟିକେ ବନାମା। ଇଆଡ଼େ ତ ଅଲଗାଟା ନାଇଁ ମିଲେ, ଏଇଟା ହିଁ ମିଲସି। କାଣା? କାଲ୍କା ଆମର୍ ହେବା ବରା, ମାନେ ସୁଜି ବରା। ଆଉ ସେଥିର ଲାଗି ବିରିଟା ଟିକେ ବୁତରାମୁ। ବାପରେ, ଏତେ ବିରି ଅଛେ ଜାରେ ଯାଉଛେ, ଗୁଟେ ହାତେ ନାଇଁ ହେବା। ରହ, ଯେହେତୁ ପୁରା ଅଲ୍ ଫ୍ୟାମିଲି ଅଛୁଁ, ତ ଏଥି 2 କପ୍ ବିରି ସାଙ୍ଗେ 2 କପ୍ ସୁଜି। କପ୍ ବିରି ଇଟା ହେଇଗଲା। ଏଥି ପେନ୍ ଦେମା, ଧୁଇମା। ଆଉ ଆଜି ହିଁ ଆମେ ଆସ୍ଲୁ ଆର୍ ଆଜି ଇଟା ପ୍ରିପାରେସନ୍ ଚାଲିଗଲାନ ଘରର୍ଟା। ଇଟା ପୁରା ଭଲ୍ କରି ମସଲି ମସଲି ଧୁଇ କରି କାଏଲ୍କା ବରା ବନାମା। ଆପଣମାନେ ଚାହିଁଲେ ବି ଆରାମସେ ଏଥି ବରାର ରେସିପିଟା ଶିଖିପାରବେ। ଇଟା ସମସ୍ତଙ୍କର ଫେଭରେଟ୍। ଯେତେବେଲେ ଢେଙ୍କାନାଲନୁ ଥିଲି, ମୁଇଁ ବରାର ରେସିପିଟା ଶିଖିଥିଲି। ପୁରା ଆରାମସେ ଭଲସେ ପେନ୍ ପୁରା ଉପର୍ ତକ୍ ଦେଇକରି ବୁଡ଼େଇ କରି ଏଇଟା ଥୁଇଦେମା। ଏଇଟା ଆରାମସେ ଏଇଟା ହଉଥିବା। ଆଉ ଗିନାଟା ଆସ୍ଲା ପରେ ଆକ୍ଚୁଆଲି ମୋର୍ ମୁଡ୍ ବହୁତ ଦୁଃଖ ହଉଛେ ଇହାଦେ ବି। ଆଉ କାଣା ହଉଛେ, ସବୁ ସକାଲୁ ଉଠିକରି ଆସ୍ବାର୍ ପଡ଼୍ଲା ବୋଇଲେ ସେଥିର୍ଲାଗି। ଆଉ ଚାଲୁ, ଇହାଦେ ବାକି ଛୋଟ୍ ମୋଟ୍ କାମଟେ କଲେ ଟାଇମ୍ ପାସ୍ ହେଇଯାଉଛେ। ଆଉ ଇହାଦେ ବରାଟା ବନାମା, ଇହାଦେ ବୋଇଲେ କାଏଲ୍ ବନାମା, ଆଜି ପ୍ରିପାରେସନ୍ଟା କରିଦେଇଛେଁ। ଆଉ ଚାଲୁନ୍, ମା'ର କେତେଟା କଲେକ୍ସନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ ଏଥିରେ, ଆପଣମାନେ ଦେଖିବେ। ଆଉ ଛୁଆମାନେ କାଁ କରୁଛନ୍, ଚାଲୁନ୍ ଦେଖାମି। ଲକି ଟାଟା କରବା, ବାଏ ବାଏ କରବା। ଏଟା ଗୁଟେ ମା ମେକଅପ୍ ହଉଛନ୍ ନା ରେ ବେଟା? ହଁ, ଲିପ୍ ଗ୍ଲସ୍ ଆନିକରି ଯାଇଛୁ ତୁଇ? ମତେ ଟିକେ ଦେ ଲଗାମି। ମୋରଟା ତୁଇ କେନ୍ତା ଛୁଇଁସୁ? ଦେ। ଲକି, ହାଇ କରିଦେ। ବହୁତ ଲୋକ୍ ପଚରାସନ୍ ତତେ, ଏ ଲକି କାହିଁ ଗଲା, କାହିଁ ଗଲା ବୋଲସନ୍। ଲକି ଆଦି କେଡ଼େ ମୁଟୁକ ହେଇଗଲାନ ଆମର୍ ଲକି ନାରୀ ଗଧ। ଚାଲୁ। ଟିକେ ହ୍ୟାଣ୍ଡଲୁମ୍ ଅଛେ ଇହାଦେ, ମାନେ ହ୍ୟାଣ୍ଡଲୁମ୍ ଦେଖବାର୍ ଲାଗି ଜାଗା, ମାନେ ସମ୍ବଲପୁରୀର କିଛି କିଛି ଆଉ ସବୁ ବେସିକ୍ ଜିନିଷ୍ ମାନେ ଅଛେ। ହେଲେ ଭାଇମାନଙ୍କୁ କହିଛୁଁ ଇହାଦେ ବୁଲେଇ ନେବ ଘେ ବୋଲିକରି, ସନ୍ଧ୍ୟା ଟାଇମ୍ ହେଇଗଲାନ। ତ ସେମାନେ ଇହାଦେ ହଁ ବୋଲଛନ୍, ଆଉ ଯଦି ଯିମୁ ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବାକି ମୁଡ୍ ତ ଜବର ଦୁଃଖ ହଉଛେ, ସେଥିର୍ଲାଗି କାଁ କର୍ମା କହୁନ୍। ରେଡି, ଚାଲ। ହ୍ୟାଣ୍ଡଲୁମ୍ ବୋଲି ଚାହା ପିଇ ଆସିଥିଲା। ଚାହା ତ ଦୂରର କଥା, ପେନ୍ ଟିକେ ବି ନାଇଁ ମିଲଲା ନେ। ଚାଲ। ପେନ୍ ମିଲିଯାଏ। ଚାଲ, ଚାଲ। ହେ ପେନ୍ ତୋର ଭାଞ୍ଜି ପିଇଥିଲା। ସୁରୁତି ରେଡି କେଁ? ଚାଲ। କର୍ ଆର୍ ତୋର୍ ଇଟା କାଣା କି ବୋଲସନ୍? କଢ଼ାଇ। Next video. Part 2। କଇସେ? ତୁଇ ତ ସେ ଭଳିଆ କାମ କରୁଛୁ ଆଉ। ମା, ତୁଇ ସବୁନୁ ଲେଟ୍ କରୁଛୁ। ଯାତ୍ରା ଦେଖି ଯିବୁ ରେ? ଏ ଲକି, ଯାତ୍ରା ଦେଖି ଯିବୁ କେଁ? କେଁ ଲାଗୁଛୁ? ଦାନ୍ତ ଖିଚଡ଼ା ଲକି ହେତା କି? ଖଟ୍ ଦେଖ ନ, ପୁରା ତାରଟେ ବୋଲବୁ, ହେଁ? ଖଟ୍, ଲକି ରାଗି ଯା। ବାପାକେ ଚାବି ନି ଜିନ୍ ଯୋଗି 15-20 ମିନିଟ୍ ତକ୍ ପିଟିଛ। ଶୁନ୍ ନ, ଯେତେବେଲେ ସୁର୍ ଲାଗେନି। ଏଟା ପଲେଇ ଆସ୍ଲୁ ପ୍ରସିଦ୍ଧ ହ୍ୟାଣ୍ଡଲୁମ୍। ଆଉ ଭାଇଟା ଗାଡ଼ି ପାର୍କ କରୁଛେ ପାଣ୍ଟାଲୁନ୍ସର ସାମନାରେ। ଆଉ ଇନୁ ଦେଖୁନ୍, ଅଛେ ତେଲ୍ ବାକି ପଲାବେ। ଫ୍ରେଣ୍ଡସ୍, ପଲେଇ ଆସିଛୁ ଇହାଦେ। ତ ଇହାଦେ ଆମେ ପଲେଇ ଆସିଛୁ ଦୁକାନ। ଆଉ ଇହାଦେ ଯିମା, ବଜାର ଟିକେ କର୍ମା, ନେବୁ ଏନ୍ତାଟା, ଜାନଲୁ? ଚାଲ, ଚାଲ, ଜଲଦି ଚାଲ। ତ ଇହାଦେ ମା ସାଙ୍ଗେ ଆମେ ଫେର୍ ବୁଲିକରି କିଛି କିଛି ଘିନ୍ମୁ, ଆଉ ଯେହେତୁ ଢେର୍ ସାମାନ ଅଛେ, ବେଲେ ବୁଲି ଆସ୍ମା ଚାଲ୍ ବେଲା। ତ ଚାଲୁନ୍, ଆପଣମାନେ ବି ଯିବେ, ବୁଲାବୁଲି କରି। ହଁ? ନାଇଁ, ନାଇଁ, ହେ ବି ଅଛେ ବେଲେ ହାତୀ ଛେନ୍ ନେବା। ସବେ ଆଉ। କାଁ କରିବା, ବାଲାନ୍ସ ବି ନେବା। ଆଚାର ପାମ୍ପଡ଼ ଅଛି। ହେନ୍ତାଟା ମୁଇଁ ଡର୍ଜନେ ଅର୍ଡର କରିଛେଁ। ଏନ୍ତାଟା ମୁଡ୍ ଛଡ଼େଇ କରି ଗାଲ୍ କା ଲଗେଇଦେବୁ ବେଲେ କେନ୍ତାଟା ଛୁପା ଯେ ସୁର୍ କର। ମୁଇଁ ନା ବନେଇ କିଛି। ଏନ୍ତାଟା ଗୁଟେ ଦେବେ, ଏଇଟା ଭଲ୍ ଦିଶେ। ନେ ନିଏ ବୋ, ହେନ୍ତାଟା ଅଛି ତାନୁ। କାଁ କରିତି, ଫାଲତୁ ଜିନିଷ୍ ମାନେ ତାକର୍ ଲାଗି ଘିନୁଛୁ ଯେ କିଏ ଜାନିଛେ। ହେ, ଫୁକିଦେଲା। ଚାଲ, ଚାଲ, ଚାଲ। ହେ ଧୋଇତା, ହେ ପକାବା, ତାକେ ଦେଖୁତା। ହେ ସବୁ ପକେଇଦେବା, ଦେଖୁତା। ଆଜି ସରି ଯାଉଛି। ଏ ଦେ, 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 ରୁକି ଦେବା, ରୁକି ଦେବା। ନାଇଁ ଲାଗ, ନାଇଁ ଲାଗ। ଥେଇ ଦେ, ଥେଇ ଦେ, ସେ ଫୁକ୍ ତେଲ ଯାଉ, ଚାଲ। କେନ୍ ଶାଢ଼ୀ? ବ୍ଲୁ ବାଲା? ହେଇଟା, ହେଇଟା, ବଡ଼ ଦଡ଼ି ନାଇଁ କେଁ? ହଁ, ହଁ। ହେଟା ମା, କେନ୍ ଶାଢ଼ୀ? କେତେ ଟଙ୍କା ହେଟା କହିଲେ? 3500। 4000। ଥାଉ, ଏତେ ରେଟ୍ ନେଇକିରି କାଣା ଲାଭ ଅଛି? ଏ ହେଦେ ପକେଇଦେଲା ନ ଅଧା। ତତେ କହୁଛେ ମା, ତୁଇ ଛୁଆକର୍ ଲାଗି ନାଇଁ ଘିନ୍ ଏନ୍ତାଟା। କିନେଲୁ ନ ବେଲେ। ଚାଲ। ପଲା, ପଲା। ସେ କରିତେଲ ଆସୁଛି। नहीं, नहीं, उसके साइड में, हाँ, वो। ये क्या है, सूट पीस है? हाँ, मैम। हाँ। ये कितने की है? 1800। हाँ? 1800। ଧର୍। ଏ ଦେଖ, ଏ ଦେଖ, ଶାଢ଼ୀ ମାଗୁଥିଲୁ କାଏଁ ଯେ? 2500। डिस्काउंट करके 2000। ଏ ଦେ, ଏ ଦେ, ଏ ଦେ, ଏ ଦେ। ହେଲା? ଆଦ ପିଟମା। मैम, सब सूट पीस है।